ଘରେ ଆମର୍ ଯେତେ ପ୍ରକାର ସବଜି ବନିଥିଲେ ବି ଆମକେ ଗୁଟେ ଖଟ୍ଟା ଆଉ ସ୍ପାଇସିର ସବଜି ଖାଇବାର୍ ଲାଗି ଇଚ୍ଛା ଲାଗ୍ସି। କିଛି ଚଟପଟା ରେସିପି ନି ଥିଲେ ଆମକେ ଆମର୍ ଲଞ୍ଚଟା ଇନକମ୍ପ୍ଲିଟ୍ ଲାଗ୍ସି। ତ ମୁଇଁ ଆଜି ଆପଣମାନକେ ଖଟ୍ଟା ଖଟ୍ଟା ଚଟପଟା ଦହି ଭେଣ୍ଡିର ରେସିପି ସେୟାର କରବି, ଯେନ୍ଟା କି ବହୁତ ଟେଷ୍ଟି ଆଉ ବହୁତ ଜଲ୍ଦି ବନିକି ରେଡି ହେସି। ତ ଚାଲୁନ୍ ଷ୍ଟାର୍ଟ କର୍ମା ମୋର୍ ଫେଭରେଟ୍, ସମସ୍ତଙ୍କର ଫେଭରେଟ୍ ଦହି ଭେଣ୍ଡିର ଖଟା। ନମସ୍କାର, ମୁଇଁ ଝୁନୁ, ଆପଣମାନକେ ଝୁନୁ ହୋମ୍ କିଚେନରେ ସ୍ୱାଗତ ଜଣାଉଛେଁ। ଭେଣ୍ଡି ଖଟ୍ଟା ବନାବାର୍ ଲାଗି ଆମକେ ତ ଦରକାର ଫାର୍ଷ୍ଟ ଭେଣ୍ଡି। ଆଉ ଇନେ ଦେଖୁନ୍, ମୁଇଁ ଭେଣ୍ଡି ନେଇଛେଁ, ଫ୍ରେଶ୍ ଫ୍ରେଶ୍ ତାଜା ତାଜା ମୁଇଁ ଭେଣ୍ଡି ନେଇଛେଁ। ଆପଣମାନେ ଭେଣ୍ଡିକେ ଆପଣମାନଙ୍କର ଘରେ କେତେ ମେମ୍ବର ଅଛନ୍, ସେ ହିସାବରେ ଆପଣ ନେଇପାରବେ। ଆମକେ ଇନେ ବେଶୀ ଭେଣ୍ଡିର ବି ଜରୁରତ ନି ପଡ଼େ। ଫାର୍ଷ୍ଟ ତ ଫ୍ରେଣ୍ଡସ୍, ଆମକେ ଭେଣ୍ଡିକେ ଭଲ୍ କି ଧୁଇ ଦେବାର ଅଛେ, ଆମକେ ତାକେ ଭଲ୍ କି ସଫା କରିକି ଧୁଇବାର ଅଛେ, ତାର୍ ବାଦ ହିଁ ଆମକେ ତାକେ କଟ୍ କରବାର ଅଛେ। ତ ମୁଇଁ ଧୁଇକି ଇନେ ଦେଖୁନ୍ ରଖିଦେଇଛେଁ, ଆଉ ଏବେ ତାକେ ଆମେ କଟ୍ କର୍ମା। ଦେଖୁନ୍, ମୁଇଁ କେନ୍ ପ୍ରୋସେସରେ କଟ୍ କରୁଛେଁ, ଆମକେ ସେ ହିସାବରେ ହିଁ ସବୁ ଭେଣ୍ଡିକେ କଟ୍ କରବାର ଅଛେ। ଆମକେ ଗୋଲ ଗୋଲ ଲମ୍ବା ଲମ୍ବା ଆକାରରେ ହିଁ ସବୁ ଭେଣ୍ଡିକେ କଟ୍ କରବାର ଅଛେ। ଭେଣ୍ଡିକେ କେବେ ବି କାଟିକି ନି ଧୁଇବେ ଫ୍ରେଣ୍ଡସ୍। ଆଉ ଇନେ ମୁଇଁ ଦେଖୁନ୍, ମୁଇଁ ସବୁ ଭେଣ୍ଡି ମୋର୍ କାଟି ନେଲିନ, ଆଉ ମୁଇଁ କେନ୍ ସାଇଜରେ କାଟିଛେଁ, ଆପଣମାନେ ବି ହେଇ ସାଇଜରେ ହିଁ ତାକେ କଟ୍ କରବେ। ତ ମତେ ଏତ୍କି ହିଁ ଭେଣ୍ଡି ମତେ ନେବାର ଅଛେ। ଆପଣମାନେ ଆପଣମାନଙ୍କର ମେମ୍ବର ହିସାବସେ ସେ କ୍ୱାଣ୍ଟିଟିରେ ଆପଣମାନେ କଟ୍ କରବେ ଭେଣ୍ଡିକେ। ଭେଣ୍ଡି କଟ୍ କରି ସାରଲା ପରେ ଆଉ ଇନେ ଦେଖୁନ୍, ମୁଇଁ ପାଞ୍ଚଟା ଲେସୁନ୍ର କୋଳି ନେଇଛେଁ, ଆଉ ନେଇଛେଁ ମୁଇଁ ଇନେ ଚାରିଟା କଞ୍ଚା ଲଙ୍କା। କଞ୍ଚା ଲଙ୍କା ଆପଣମାନେ ଆପଣମାନଙ୍କର ସ୍ୱାଦ ହିସାବରେ ନେଇପାରବେ, କମ୍ ବେଶୀ ତାକେ କରିପାରବେ ୟା ଫିର୍ ତାକେ ସ୍କିପ୍ ବି କରିପାରବେ। ତ ଆମକେ ଏଇ ଯେନ୍ ଲେସୁନ୍ ଆଉ କଞ୍ଚା ଲଙ୍କା ଅଛେ, ଏଟାକେ ଆମକେ ଦରକୁଟା ଆକାରେ ତାକେ ଆମକେ ଠେସବାର ଅଛେ, ଯେନ୍ଟାକି ମୁଇଁ ହେମଦସ୍ତା ସାହାଯ୍ୟରେ ହିଁ ତାକେ ଠେସବି। ଆଉ ଦେଖୁନ୍ ଫ୍ରେଣ୍ଡସ୍, ମୁଇଁ କଞ୍ଚା ଲଙ୍କାକେ ଆଉ ଲେସୁନ୍କେ ମୁଇଁ ଦରକୁଟା ଆକାରରେ ତାହାକେ ମୁଇଁ ପିସିଦେଲି। ଆଉ ସେଇ ମୁଇଁ ହେମଦସ୍ତାରେ ପାଣି ଟିକେ ଦେଇକି ତାକେ ସଫା କରିକି ବାହାର କରିଦେଲି। ଏବେ ଦେଖୁନ୍, ଗୁଟେ ମୁଇଁ ବଡ଼ ବାଉଲଟେ ନେଇଛେଁ, ବଡ଼ ବାଉଲରେ ଇନେ ମୁଇଁ ନେଇଛେଁ ଅଧା ଗିନା ଦହି। ଦହିଟା ଆମର୍ ଟିକେ ଟିକେ ଖଟ୍ଟା ରହେଲେ ବେଶୀ ଭଲଟା ଟେଷ୍ଟ ହେବା। ଆଉ ମୁଇଁ ଗିନାରେ ପାଣି ଟିକେ ଦେଇକି ଯେନ୍ ଥିଲା ଆମର ଦହି ଲାଗିଥା, ସେଟାକେ ବି ମୁଇଁ ବାହାର କରିଦେଲି। ଆଉ ଇନେ ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ନେଇଛେଁ ବଡ଼ 1 ଚାମଚ ମୁଇଁ ନେଇଛେଁ ବେସନ। ଆଉ ନେଇଛେଁ ମୁଇଁ ଇନେ ଛୋଟ 1.5 ଚାମଚର ମୁଇଁ ହଳଦୀ ଗୁଣ୍ଡ ନେଇଛେଁ, କାଏଁଯେ କି ଆମର ଇତାର କିଛି ଆଉ କଲର୍ ନି ଥାଏ ଆମର ଦହି ଭେଣ୍ଡି ଖଟାରେ, ତ ୟେଲୋ କଲର୍ ହିଁ ତାକେ ବହୁତ ବଢ଼ିଆ ଦେଖାଯିସି ଆଉ ବହୁତ ଭଲ ଟେଷ୍ଟ ଆଏସି। ତ ମୁଇଁ ଇନେ 1.5 ଚାମଚର ମୁଇଁ ହଳଦୀ ଗୁଣ୍ଡ ନେଇଛେଁ, ଆଉ ଇନେ ନେଇଛେଁ ସ୍ୱାଦ ଅନୁସାରେ ଆମର ଲୁଣ ନେଇଛେଁ। ଆଉ ଯେନ୍ ଆମର ଅଦା ଲେସୁନ୍ର ଆମର ଯେନ୍ ପେଷ୍ଟ ବନେଇଥିଲା, ସେଟାକେ ବି ଏଥିରେ ଆମେ ଆଡ଼୍ କରିଦେମା। ଆଉ ଏବେ ଆଏଲା ଆମର ଦହି ଭେଣ୍ଡି ଖଟାର ମେନ୍ ଟିପ୍ସ। ଆମକେ ଏଟାକେ ଭଲ୍ ଭାବରେ ତାକେ ଆମକେ ଟିକେ ଫେଟବାର ଅଛେ। ଆମର ଯେନ୍ ବେସନ ଆଉ ଦହିର ଯେନ୍ ତାର ଗୁଠଲି ଗୁଠଲି ଯେନ୍ ଥିସି, ସେଟାକେ ଆମର ପୁରାପୁରି ପ୍ଲେନ୍ ଆକାରରେ ଚିକଣ ହେଇକି ରହବାର କଥା। ତ ତାକେ ଆମକେ ଭଲ୍ କି ତାକେ ଆମେ ଫେଟମା। ଫେଟି ହେଇ ସାରଲା ପରେ ଆମେ ଏଥିରେ ପାଣି ଆଡ଼୍ କରିଦେମା। ଆଉ ପାଣି ଆମକେ ଟିକେ ବେଶୀ କ୍ୱାଣ୍ଟିଟିରେ ହିଁ ଦେବାର ଅଛେ। ପାଣି ଦେଲା ବେଲେ ନି ଡରବେ, ତାକେ ସୁଖା ସୁଖା ଟାଇପ୍ର ନି ରଖବେ, କାଏଁଯେ କି ତାକେ ଆମକେ ବଏଲ୍ କରବାର ଅଛେ, ଫୁଟାବାର ବି ଅଛେ। ସବୁ ଜିନିଷ ଆମର ରେଡି ହେଇ ସାରଲା ପରେ ଆମେ ଏବେ ଆସ୍ମା ଆମର ଗ୍ୟାସ୍ ନିକେ। ଗ୍ୟାସ୍ରେ ଦେଖୁନ୍, ମୁଇଁ ଇନେ କଢ଼େଇ ବସେଇ ଦେଇଛେଁ। ଆଉ ଇନେ ମୁଇଁ କିଛି 1 ଚାମଚ ଖଣ୍ଡେ ମୁଇଁ ତେଲ ନେଇଥିବି। ଆପଣମାନେ ଯେନ୍ସି ବି ତେଲ ୟୁଜ୍ କରିପାରନ୍, ସୋରଷର ତେଲ, ରିଫାଇନ୍ ତେଲ। ମୁଇଁ ଇନେ ରିଫାଇନ୍ ତେଲ ନେଇଛେଁ। ଆଉ ଯେନ୍ ଭେଣ୍ଡି ମାନକେ ଯେନ୍ ଆମେ କାଟିକି ରଖିଥିଲା, ସେ ଭେଣ୍ଡିକେ ଆମକେ କାଣା କରବାର ଅଛେ ନା, ଭଲ୍ କି ତାହାକେ ଭାଜବାର ଅଛେ। ଭେଣ୍ଡିକେ ଆମକେ ପୁରା ସିଝେଇ କରି ତାହାକେ ଭାଜବାର ନିନ କି ଏଥିରେ ଆମକେ ଲୁଣ ବି ଦେବାର ନିନ। ଏଟାକେ ମୁଇଁ ବିନା ଲୁଣରେ ତାହାକେ ମୁଇଁ, ଆମକେ ଟିକେ ଲାଲ୍ କଲର୍ ତାର୍ ଚାରିଆଡ଼େ ହେବାର୍ ତକ୍ ଆମକେ ତାହାକେ ଭାଜବାର ଅଛେ। ଆଉ ଦେଖୁନ୍, ମୋରଟା କେନ୍ତା ଭଜା ହେଇଛେ ମୋର୍ ଭେଣ୍ଡି। ଆମକେ ଇ ଟାଇପ୍ରେ ହିଁ ଭେଣ୍ଡିକେ ଭାଜବାର ଅଛେ। ସେଟା ଆଁଟ ଆଁଟ ହିଁ ଥିବାର କଥା, ଆଉ ଲେକିନ୍ ଲାଲ୍ ବି ହେବାର କଥା। ଭେଣ୍ଡି ଆମର୍ ରେଡି ହେଇଗଲାନ, ତାକେ ଆମେ ଗୋଟେ ବାଉଲରେ ଏବେ ଆମେ ବାହାର କରିଦେମା। ଭେଣ୍ଡିକେ ବାହାର କରି ସାରଲା ପରେ ଆମେ ସେହି କଢ଼େଇକେ ଆମେ ଆଉ ଥରେ ବସାମା। ଆଉ ସେଇ କଢ଼େଇରେ ଆମେ ଯେନ୍ ଗୋଳିକି ଯେନ୍ ରଖିଥିଲା ଆମର୍ ଦହି ଆଉ ବେସନର ଯେନ୍ ଘୋଲଟା, ସେଟାକେ ଆମେ ଏଥିରେ ଦେଇଦେମା। ଆମକେ ଏଥିରେ ଆଉ ତେଲର ଦରକାର ନି ଥାଏ, ତ ଆମକେ ସେଇ କଢ଼େଇରେ ହିଁ ଖାଲି ଆମକେ ବେସନ ଆଉ ଦହିର ତାର ଘୋଲକେ ଦେଇଦେବାର ଅଛି। ଆଉ ଏବେ ଆମକେ ଇତାକେ ଫୁଟାବାର ଅଛେ। ଆଉ ଦେଖୁନ୍, ମୁଇଁ ତାକେ କଭର କରିଦେଲି। ଆଉ ତାକେ ଆମକେ ଫୁଟବାର ତକ୍ ତାକେ ଆମକେ ରଖବାର ଅଛେ। ଆଉ ଗ୍ୟାସ୍‌ର ଫ୍ଲେମ୍‌ଟାକେ ଆମକେ ବେଶୀ ହାଇ କରବାର ନାଇଁନ, ଲୋ ଟୁ ମିଡିୟମ ଫ୍ଲେମ୍‌ରେ ଦେବାର ଅଛେ। ଆଉ ଦେଖୁନ୍, ଆମର ଦହିର ତାର ଘୋଲଟା ପୁରାପୁରି ଫୁଟି ଗଲାନ। ସେଟା ଫୁଟିକି ଉପଲି ବି ଯାଉଥିଲା, ଲେକିନ୍ ବହୁତ ବଢ଼ିଆ ଆକାରରେ ସେଟା ଫୁଟି ଗଲାନ। ଲେକିନ୍ ମତେ ଘୋଲଟା ଆଉ ଟିକେ ବହଲ ଦରକାର, ତ ମୁଇଁ ତାକେ ଆଉ ଟିକେ ତାକେ ମୁଇଁ ଫୁଟାବାର ଲାଗି ଛାଡ଼ିଦେବି। ଆଉ ଟିକେ ବହଲ ଟାଇପ୍‌ର ହେବା ତକ୍ ତାକେ ମୁଇଁ ଫୁଟାବି। ଖଟାଟା ଆମର ବେଶୀ ପାଣି ପାଣି ରହିଲେ ଭଲ୍ ନି ଲାଗେ, ତ ତାର୍ ଟେଷ୍ଟ ବି ଭଲ୍ ନି ଆସେ, ପାଣିଚିଆ ପାଣିଚିଆ ଲାଗ୍‌ବା। ତ ଆମକେ ତାହାକେ ଥିଲେ ଟିକେ ବହଲ କରବାର ଅଛେ। ଆମେ ଯେନ୍ ଦହିରେ ଆମେ ଯେନ୍ ବେସନ ଯେନ୍ ଦେଇଥିଲା, ସେ ବେସନଟା ହିଁ ଆମକେ ଆମର ଖଟାକେ ଟିକେ ବହଳିଆ ଆକାରରେ ହିଁ ସେ ରଖବା। ଆଉ ଇନେ ଦେଖୁନ୍, ମୋର୍ ବେସନ ଆଉ ଦହିର ଘୋଲଟା ପୁରାପୁରି ବହଳ ହେଇଗଲାନ, ମାନେ ମତେ ଯେତ୍କି ଦରକାର ସେ ହିସାବରେ ବହଳ ହେଇଗଲାନ। ଆଉ ଏବେ ଯେନ୍ ଆମେ ଭେଣ୍ଡି କାଟିକି ଯେନ୍ ରଖିଥିଲା, ସେଟାକେ ଆମେ ଏଥିରେ ଆଡ଼୍ କରିଦେମା। ଆଉ ଭେଣ୍ଡି ଦେଇକି ବି ତାକେ ଟିକେ ବାଗିର୍ ଆମେ 3 ମିନିଟ୍ ଖଣ୍ଡେ ତାକେ ଆମେ ଫୁଟାମା ତାକେ। ତ ଏବେ ଆମର୍ ଦହି ଭେଣ୍ଡିର ତାର୍ ଘୋଲ୍ ପୁରାପୁରି ପରଫେକ୍ଟ ହିସାବରେ ପୁରା ରେଡ଼ି ହେଇଯାଇଛେ। ମତେ ଯେନ୍ ଟାଇପ୍‌ରେ ତାର୍ ବହଳିଆ ଆକାର ତାକେ ଦରକାର ଥିଲା, ତ ସେ ହିସାବରେ ଦେଖୁନ୍, ପୁରା ବହୁତ ବଢ଼ିଆ ଆକାରରେ ହେଇଯାଇଛେ। ଏବେ ଏଥିରେ ଆମେ କିଛି କାଟିକି ରଖିଥିବା ଧନିଆ ପତ୍ର ଆମେ ଗାର୍ନିଶ କର୍ମା। ଆଉ ତାକେ ଗୋଟେ ଆମେ ଅଲଗା ବାଉଲରେ ତାକେ ଆମେ ବାହାର କରିଦେମା। ତ ଦହି ଭେଣ୍ଡି ରେଡ଼ି ହେଇଗଲା ପରେ ଏବେ ଆମେ ଏଥିରେ ଛୁଙ୍କ ଦେମା। ଆଉ ଛୁଙ୍କ ଦେବାର୍ ଲାଗି ଦେଖୁନ୍, ମୁଇଁ ଇନେ କଢ଼େଇ ବସେଇ ଦେଇଛେଁ। କଢ଼େଇରେ ମୁଇଁ ଛୋଟ 1 ଚାମଚ ତେଲ ନେଇଛେଁ। ଆଉ ତେଲରେ ମୁଇଁ ପଞ୍ଚଫୁଟନ୍ ନେଇଛେଁ, ମୁଇଁ ବଡ଼ 1 ଚାମଚ ପଞ୍ଚଫୁଟନ୍ ନେଇଛେଁ। ଆଉ ଇନେ ମୁଇଁ ଦେଇଛେଁ ଗୋଟେ ଶୁଖା ଲଙ୍କା ଦେଇଛେଁ। ଆପଣମାନେ ଶୁଖା ଲଙ୍କା, କଞ୍ଚା ଲଙ୍କା ଆହୁରି କ୍ୱାଣ୍ଟିଟିରେ ଦେଇପାରବେ, ମୁଇଁ ନାଇଁ ଦେବାର୍। ଫୁଟନ୍‌ଟା ଆମର୍ ଫୁଟିଗଲା ପରେ ଆଉ ଶୁଖା ଲଙ୍କାଟା ଭାଜି ହେଲା ପରେ ଆମେ ଏଥିରେ ଆମେ ଦେଇଦେମା ଆମର୍ ଭୁସୁଙ୍ଗା ପତ୍ର। ମୁଇଁ କିଛି ନେଇଛେଁ, ଭୁସୁଙ୍ଗା ପତ୍ରକେ ବି ଆମେ ଦେଇକି ତାକେ ବି ଆମେ ଟିକେ ଲାଲ୍ ହେବା ତକ୍ ତାକେ ଭାଜିଦେମା। ତ ଆମର୍ ଫୁଟନ୍ ଭାଜି ହେଇଗଲା ପରେ ଆମେ ଯେନ୍ ଆମର୍ ଦହି ଯେନ୍ ଆମେ ବାହାର କରିକି ରଖିଥିଲା ଦହି ଭେଣ୍ଡିର ଖଟାକେ, ସେଥିରେ ହିଁ ଆମେ ଏଟାକେ ଦେଇଦେମା। ଆଉ ଭେଣ୍ଡି ଖଟାକେ ଆମେ ଏଥିରେ ଦେବାର୍ ନାଇଁନ, ଆମର୍ ଫୁଟନ୍‌କେ ହିଁ, ଛୁଙ୍କକେ ହିଁ ଆମକେ ସେ ଦହି ଭେଣ୍ଡି ଖଟାରେ ଆମକେ ଦେଇଦେବାର୍ ଅଛେ। ଆଉ ଇନେ ଦେଖୁନ୍, ଦହି ଭେଣ୍ଡି ଖଟାରେ ମୁଇଁ ଛୁଙ୍କ ମୁଇଁ ଦେଇ ଦେଇଛେଁ। ଆଉ ବହୁତ ବଢ଼ିଆ ସୁନ୍ଦର ଦେଖାଯାଉଛେ ଆମର୍ ଦହି ଭେଣ୍ଡି ଖଟା, ତାର୍ ଷ୍ଟ୍ରକ୍ଚର ବି ବହୁତ ବଢ଼ିଆ ଲାଗୁଛେ, ତାର୍ ଟେଷ୍ଟ ବି ପୁରା ହେତ୍କି ଭଲ୍ ହିଁ ଲାଗ୍‌ବା ଫ୍ରେଣ୍ଡସ୍। ବହୁତ ଇଜିଲି ବନିଯିସି ଆମର୍ ଦହି ଭେଣ୍ଡିର ଖଟା। ଆପଣମାନେ ଥରେ ଜରୁର ବନେଇକି ଦେଖବେ, ଥରେ ଜରୁର ତାକେ ଟ୍ରାଏଲ୍ କରବେ ଫ୍ରେଣ୍ଡ। ବିଲକୁଲ ବି ଡିଫିକଲ୍ଟ ନିନା ଆଉ ଟେଷ୍ଟ ପୁରା ଏକ ନମ୍ବର ଅଛେ। ଆଜିର୍ ଭିଡ଼ିଓ ଆପଣମାନକେ ଯଦି ଭଲ୍ ଲାଗଲା ହେଲେ ଲାଇକ୍ ଜରୁର କରବେ ଆଉ ଆପଣଙ୍କର ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ ସେୟାର ବି ଜରୁର କରବେ। ତ ମୁଇଁ ଏତ୍କିରେ ରହିଲି, ଫିର୍ ଆନିକରି ଆସବି ଆପଣମାନଙ୍କର ଲାଗି ଗୋଟେ ନ୍ୟୁ ଆଉ ଫ୍ରେଶ୍ ରେସିପି।